ତ ଆଜିର୍ ବ୍ଲଗ୍ଟା ଇନୁ ଷ୍ଟାର୍ଟ କର୍ମା। ଆଉ ଆଜି ସକାଲୁ କାଠ୍ ଫଟାବାର୍ କାମ୍ ଦିଆ ହେଇଛେ। ଆଉ ବଡ଼ି ଲମ୍ବା କାଠ୍ଟେ ଅଛେ ଇଠାନେ ଏକା, ଯେହେତୁ ଜାମ୍ କାଠ୍, ଆଉ ନେ କସରତ୍ ଫସରତ୍ ଟିକେ କରିଦେମା ଆଉ ଟେକ୍ମା ସେଟା, ଏକ୍ଲା ଟେକ୍ବାର୍ କାମ୍ ନିନ ସେ। ତ ଉଠାମା, ଦେଖମା, ଟେକି ପାର୍ମା କି ନି ଯେ। ଆଉ ଟିକେ ଟେକା ଟେକି କଲା ପରେ ଯେନ୍ତା ହେଲେ ଓଜନ୍ ବହୁତ୍ ଅଛେ, ତ ଇଟା ତାକତ୍ରେ ନାଇଁ, ଏଟା ଦିମାଗ୍ରେ ଉଠାମା ଆଉ ନେମା। ତ ବୁଦ୍ଧି ଖଟେଇ କରି ଟେକି କରା, ତୁମର୍ ଭାଇ ବି ଟିକେ କମି ନିନ, ବାହୁବଲି ବାଗିର୍ ଅଛେ। ତ ଚାଲ, ଇଟା ଟେକି ଟୁକା କରା ନେମା କାଠ୍ ଫଟାବାର୍ ଲାଗି। ତ ତୁମର୍ ଭାଇ ଇନେ ଚେଷ୍ଟା କରୁଛେ ଟେକବାର୍ ଲାଗି, ଆଉ ଇ ଜାଗାନେ ବହୁତ୍ ମେହନତ୍ ଲାଗୁଛେ, ଯେନ୍ଟା କି ବଡ଼ି କଷ୍ଟ ଅଛେ, ଏକ୍ଲା ଟେକବାର୍ ଲାଗି କଡ଼ା ପଡୁଛେ। ତ ତୁମର୍ ଭାଇ ବି କମ୍ ନୁହେଁ, ଇଟା ବାହୁବଲି ବାଗି ଟେକି ନେଇଗଲା। ଆଉ ଚାଲ, ଭିଡିଓ କର୍ନ କର, ଫଟାମା କାଠ୍। କେନ୍ ଗଛରେ ଫଟାବୁ ଯେ? ଫାଇନାଲି 10-15 ମିନିଟ୍ ଗଲା ପରେ ଦୁଇ ଫାଲ୍ ହେଲା ଇଟା। ଆଉ ଫଟାବାର୍ ଲାଗି ବେଶୀ ଟାଇମ୍ ନାଇଁ ଲାଗେ, ଆଉ ହେଟା କାଠ୍ ଫଟେଇ ସରଲା ଇଟା। ଆହୁରି କାଠ୍ ଫଟାବାର୍, ଯେହେତୁ ଭାତ୍ ତୁନ୍ ବି ରାନ୍ଧବାର୍ ଅଛେ ଆଉ ଧାନ୍ ବି ସିଝାବାର୍ ଅଛେ, ତ ବହୁତ୍ କାଠ୍ ଦରକାର୍ ପଡ଼ବା। ଆଉ ଇଠାନେ ପିସ୍ ପିସ୍ କରି ଗଦଲା ହେଇଛେ। ଆଉ ଲମ୍ବା ଲମ୍ବା ଗଛ୍ ମାନେ ବି ଅଛେ, ଯେନ୍ଟା ଏକ୍ଲା ବାହାର୍ କରି ନି ହୁଏ। ଇଟା ମୋର୍ ଭେନେଇ ଆସିଛନ୍ ଆଉ ବାହାର୍ ବୁରା କରି ଲାଗୁଛନ୍ ଆଉ କାଠ୍ ଫଟେଇ ବି ଲାଗୁଛନ୍। ତ ଚାଲ, ଭିଡିଓ କଣ୍ଟିନ୍ୟୁ କର୍ମା। କାଠ୍ କୁଟା ଫଟାଫଟି କଲା ପରେ, ସାରଲା ପରେ ଫେର୍ ସ୍କୁଲ୍କେ ବାହାରବାର୍ ଅଛେ। ତ ଇ ଲମ୍ବା କାଠ୍ ଫଟାବାର୍, ତାର୍ ପରେ ଗାଧା ବୁଡ଼ା ବ୍ରଶ୍ କରବାର୍ କଥା ଯେନ୍ଟା କର୍ମା ଆଉ ସ୍କୁଲ୍କେ ବାହାରମା। ଆଉ ଭିଡିଓ କଣ୍ଟିନ୍ୟୁ କର ଆଉ ବହୁତ୍ ମସ୍ତି କର୍ମା ଆଗାଡ଼େ। ଫଟା ସରି ଯାଇଛେ ଆଉ କାଠ୍ ଫଟାବାର୍ ପରେ ଏନ୍ତା ହିଁ ଦିଶୁଛେ, ଯେନ୍ଟା କି ଇଟା ହପ୍ତାକର୍ ହେଇଯିବା, ହପ୍ତା ନ ବେଶୀ ଯିବା। ଇଟା ଗୁଟେ, ଆଉ ଏଇଟା ତାର୍ କୁର୍ତ୍ତା ପ୍ୟାଣ୍ଟ କହେସନ୍ ଯେନ୍ଟା ଛାଲି। ଆଉ ଏଇଟା କାଠ୍ ଦୁଇ ଗଦା ଫଟା ହେଇଯାଇଛେ। ଏଖେନ୍ ହପ୍ତେ ମତେ ଫ୍ରି ମିଲବା ଆଉ କାଠ୍ ଫଟେଇ ନି ଲାଗେ। ଏନେ କାଠ୍ କୁଟା ଫଟେଇ ସାରଲା ପରେ ବ୍ରଶ୍ କରା ହଉଛେ ଆଉ ତାନୁ ସ୍କୁଲ ବାହାରମା ଆଉ ସ୍କୁଲ ଛାଡ଼ଲା ପରେ ଫିର୍ ଭିଡିଓ କଣ୍ଟିନ୍ୟୁ କର୍ମା। ସ୍କୁଲ ପହଞ୍ଚଲା ପରେ ଇଟା ଯାଉଛୁ ଆମେ ନଦୀକେ। ନଦୀକେ ଏନେ ଟେମ୍ପୁ ଟୁମ୍ପା ଧୁଇମୁ, ତାର୍ ପରେ ଗଧା ଗୁଡ଼ା କର୍ମୁ, ଖାନା ପିନା କର୍ମୁ ସେଇଠାନେ ନ। ତ ଡ୍ରାଇଭର ବାବୁ ଆମର୍ ଚଲଉଛନ୍ ଟେମ୍ପୁ, ଆଉ ଏଇଟା ଲୋକେସନ୍କେ ପହଞ୍ଚି ଗଲୁ, ଯେନ୍ଟା କି ନଦୀ ଅଛେ, ଆଉ ଏଇଟା ନଦୀଟା ଲଏକରା ଜାଗାନେ ଅଛେ, ଲଏକରା ବ୍ରିଜ୍ ତଲେ ଅଛେ ନଦୀଟା। ବହୁତ ସୁନ୍ଦର ଲାଗୁଛେ ଏଇ ନଦୀ, ଯେନ୍ଟା କି ପୁରା ପାଏନ୍ ଯାଉଛେ ତଲ୍ ଆଡ଼େ ଝରତେଲ୍। କାଁ ଲଢୁଛ ବୋ? କାଣା ଭିଜି ଭୁଜା ଯାଉଛେ ରେ? ଇଟା ସେ ଆମର୍ ଡାଇନିଂ ଟେବୁଲ୍ ସେମାନକର୍ ମଡ଼ା ହଉଛେ ଏଥି। ଏଇ ପାଲେ ଲାଲୁ, ସେ ପାଲେ ଭାଲୁ ବସବା। ଆରେ। ଇଟା ସେ ଶୁଖୁଆ ବଜାର ଟିଫିନ୍। Oh my God! ଆଉ ମୋଟା ସବୁ ଖାନା ରେ ବାବୁ, ମୁଇଁ ଗାଡ଼ିତେ ବସିରେ ଖାଇବାର ଲୋକ୍। ହେଥିରେ ପେଟ୍ଟା ଟିକେ ବାହାରି ଟିକେ ଟୁମ୍ବରୁ ହେଇଯାଇଛେ। ये बड़ी अच्छी बात कही आप। ଇନେ ହେବା ଖାନା ଆଉ ଇ ଲୋକେସନ୍ ଦେଖିକରି ପୁରା ଭୁଜି ବାଗିର୍ ଲାଗ୍ବା। କାଲିଠାନୁ କଥାବାର୍ତ୍ତା ଲାଗିକରି ଆଇଛୁ ଆମେ। ଏଦି ବଁ ଗୁଟେ ଉଡ଼ି ଆଉଛେ, ଇଟା ହାବଡ଼େ ପଡ଼ିଗଲା ହେଲେ ହେଟା ବି ଭୁଜି ହେଇଯିବା। ଦିଅ ବୋଲା। ଶୁଖୁଆର। ଇନେ ଡସା ଡସି ହେଲା ପରେ ଖାଇବାର୍ ଆରମ୍ଭ କରା ହେବା ଏଖେନ୍। ଆଉ ଏଇଟା ବଢ଼ା ବୁଢ଼ି ହଉଛେ। ଆଉ ଅଟୋରେ ତିନ୍ ଲୋକର ଜାଗା ନିନ। ତ ଡ୍ରାଇଭର ଲାଇଫର ଏତ୍କି ଗୁଲଗୁଲା ଏଇଟା, ଯେନ୍ଟା କି ଯେନେ ମିଲଲେ ହେନେ ବସିକରି ଖାଇବାରଟେ ବାହାରେ ସବୁଦିନର ଭୁଜି ହେ ଆମର୍। ଆଉ ଆଜ୍ କାଣା ଆନିଛୁ ଦେଖ, ଯେନ୍ ଯେନ୍ ନ ଲାଲ୍ ପଡ଼ିଦେଲା ନ। ଆଜ୍ କେତେ ଆଇଟମ୍ ଖାଏ? ଭାଜି ଆଉ କୋବି କୁବା ଟିକେ ଟିକେ ଦେଇଦିଅ। ବାବା, ଯେତ୍କି ଆଇଟମ୍ ଅଛେ ରେ ବୁଆ, ଆଜ୍ ଖା, ଚଟନି ବାଗିର୍ ଲାଗ୍ବା। ଏ 2 ଘଣ୍ଟା ଖାଇ ପାରବ ଥରେ। ଇ ବୁଆ, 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 ଆଇଟମ୍। ଏଟା ତ ଲୋକ୍ ଦେଖିକିନା ପାଗଲ୍ ହେଇଯିବେ ହୋ। ଏକ, ଦୁଇ, ତିନ୍, ଚାର୍, ପାଞ୍ଚ ଆଇଟମ୍ ସେଟା। ତ ଚଲ, ଖାଇ ଖୁଆ ସାରଲେ ଫିର୍ ବ୍ଲଗ୍‌କେ କଣ୍ଟିନ୍ୟୁ କର୍ମା। ଗଧା ବୁଡ଼ା ଖାନା ପିନା ସରଲା ପରେ ଇଟା ବାହାରନୁ ଆମେ ସ୍କୁଲକେ, ଆଉ କିଛି ଗାଧଲା ପରେ ମୋର୍ ଲୁକ୍ ଏନ୍ତା ଦିଶୁଛେ, ଟିକେ ହ୍ୟାଣ୍ଡସମ୍। ଆଉ ଚଲ, ସ୍କୁଲକେ ବାହାରମା, ଇଟା ଭୋଲା ବାବା। ତ ଭିଡିଓଟା ଭଲ୍ ଲାଗ୍ବା ହେଲେ ଲାଇକ୍, ସବସ୍କ୍ରାଇବ୍, ସେୟାର କରବାର୍ ଲାଗି ନି ଭୁଲବେ। ତ ମିଲମା ଆଉ ଗୁଟେ ଭିଡିଓରେ। ଜୟ ହିନ୍ଦ।